ରାଧାର ସ୍ତନରେ କେଉଁ ବର୍ଣ୍ଣରେ କୃଷ୍ଣ ଚିତ୍ର ଅଙ୍କନ କରିଥିଲେ? କହ। ଆଗରଟା ଆଘେ କହ। ବୋଲେ ଆଗର କଥା ବହୁତ ଟାଇମ୍ ଲାଗିଯିବା। ହଁ? 16ଟା ବୈକୁଣ୍ଠରେ ଭଗବାନ ବିଷ୍ଣୁ ଲକ୍ଷ୍ମୀକେ ଧରିକିରି କେନ୍ତା ଭାବେ ଥିଲେ? ସକାଲ ପାଇ ଯାଉନୁ। ଦୂତୀକେ ଡାକି ଦେମାର୍ ଆସମା, ଆଜ୍ଞା କୋଟା ସର୍ଟଟା ଯେ କହି ଦେଇକିରି ପଲେଇ ଯିମା। ହଁ, ଠିକ୍ ଅଛେ, କହବା। ସଖା। ଆଜ୍ଞା ଦୃଢ଼ କୁସୁମ ବନରେ, ଆଜ୍ଞା ଦୃଢ଼ କୁସୁମ ବନରେ, ଆରେ ଶ୍ରୀ ରଙ୍ଗା ଅଧର। ଆରେ ଚିତ୍ର ଅଙ୍କନ କରିଲେ ସଖା। ହଁ, ହଁ। ଆଜ୍ଞା ପଚରେଇଥିଲେ ଯେ ଦୁଇ ସ୍ତନରେ ଚିତ୍ର ଅଙ୍କନ କରିଥିଲେ। ହଁ, ହଁ, ଗୁଟେ ସ୍ତନରେ ଚିତ୍ର ଅଙ୍କନ କରିଥିଲେ। କେବଳ ରାଧାଙ୍କର ବାମ ସ୍ତନରେ ଚିତ୍ର ଅଙ୍କନ କରିଥିଲେ। ବେଶ। ଦ୍ରୋଣ କୁସୁମ ବନରେ। ହଁ। ଆଜ୍ଞା ଚିତ୍ର ଅଙ୍କନ କରିଲେ ସେ ରଙ୍ଗା ଅଧର। ସଖା, ରାଧାକେ କୃଷ୍ଣ କୂଳେ ବସେଇଛନ୍। ତାଙ୍କର ଡାହାଣ ସ୍ତନରେ ଗୁଟେ ହସ୍ତ ଦେଇଛନ୍, ଆର୍ ବାମ ସ୍ତନରେ ଚିତ୍ର ଅଙ୍କନ କରିଛନ୍। ଯେ କାଁ ବୋଲିକରି ଚିତ୍ର ଅଙ୍କନ କରିଥିଲେ, ଆର୍ କାଁ ବୋଲିକରି ଲେଖିଛନ୍? ଏ ଆଗୋ ରାଧା, ତୁଇ ଯିବ ଗୋ, ଆରେ ମୁଇଁ ହେମି ପରମ। ଆରେ ଆମେ ଚାରି ଯୁଗେ ମାଇ ଗୋ, ଆରେ ନୁହେଁ ଭିନ୍ନ ଭିନ୍ନ। ଇଟା କେନ୍ ପୁରାଣରେ ରାଧାଙ୍କ ସ୍ତନରେ କୃଷ୍ଣ ଅଙ୍କନ କରିଛନ୍ ଜାଣିଛୁ? କେନ୍ ପୁରାଣ? ଆଜ୍ଞା, ଅବିଶ୍ୱାସ ଥିଲେ ଦେଖ ବ୍ରହ୍ମବୈବର୍ତ୍ତ ପୁରାଣ। ଆର୍ ଜନ୍ମ ଖଣ୍ଡର କଥା ଆଜ୍ଞା, ଇ ଚାଣ୍ଡାଲର ରଚନା। ଏଥିର୍ ଲାଗି ଗଣେଶ ପୂଜାରୁ ଯୁଗଲି। ଆର୍ କାଁଥିର୍ ଲାଗି ସେ ଯୁଗିଛନ୍? ଖାଲି ଆସଲେ ଦେମାନ ବୋଲି। କାଣା ଦେମା ବୋଲିକି? ପଇସା ଦଉଛନ୍। ଆର୍ କାଁ ମୁଇଁ ଅଲଗା କାଣା ଦେଉଛନ୍ ବୋଇନି? କାଣା ସେ? ମୁଇଁ ତ ପଇସା ଦଉଛନ୍, ଆର୍ କାଣା କାଣା ପଚରଉଛନ୍ ବୋଇନି ବା। ତୋର ବଇଁଶୀର ଆର୍ ଜାଗା ଅଛେ କି ନାଇଁ ଦେଖ, ଇଆଡ଼େ ବାହାରି ବସଲାନ। ସଖା। ସେ ଆଡୁ ଯାକୁଛେ, ଇଆଡ଼େ ବାହାରି ଆସୁଛେ। ଗୁଟେ ହାତେ ନେଇ ବାଜେ ତାଲିରେ ସରଗ ମଲି। ତେତେଲ ପତ୍ରେ କେନେ ହେବା ଖଲି। ଆଜି ଦୂତୀକେ ଆମେ ଯଦି ନେଇ ଡାକମା, ହଁ, ଆମର କୌଣସି କାମ ସିଦ୍ଧି ନି ହୁଏ। ହଁ, ମୋର ବି କାମ ସିଦ୍ଧି ନି ହୁଏ ବିଲା। ଦୂତୀକେ ଡାକ ଦେମା। ହଁ, ହଁ। ଆସ ଗୋ ସଜନୀ। ଆଜ୍ଞା, ଆଜ୍ଞା। ତୋର ମୋର ବଇଁଶୀରେ ପୁରା ଫୁଡ୍ ନାଇଁ ନ ଆରୁ। ଆର୍ କେନେ ଜାଗା ଅଛେ କାଁ? ଯେତେ ପାଇବୁ ଏଥର ମତେ ଧରା। ମୁଇଁ ଡାକୁଛେ ଦୂତୀ, ମୁଇଁ ବେନୁ ପାଣି ଗୋ, ଆସ ସଜନୀ। ମୁଇଁ ଡାକୁଛେ ଦୂତିକା, ମୁଇଁ ବେନୁ ପାଣି ଗୋ, ଆସ ସଜନୀ। ଆଜ୍ଞା ପଚରେଇଛନ୍, ମାହାଜି ମାନଙ୍କର ମୁଡ଼େ ଉଖେନ୍ କାଁ ହେଲା, ଚାପୁଛେ କହ। ଆର୍ ସେ ଉଖେନ୍ କେନ୍ତା କରି ଜନମ ହେଲେ ଯେ କହବୁ। ଆଜ୍ଞା, ଏକଲା ଯଦି ଡଁଡ଼ କରିଥିଲେ ଅଧା ଲୋକ ବୋର ବି ହେଇଯିବେ। ଦୂତୀକେ ଡାକିଦେମା, ଦୂତୀ କୃଷ୍ଣ ପଢ଼ଲେ ଆର୍ ଟିକେ ଭଲ୍ ଲାଗ୍ବା କହେଲା। ସଖା। ଆସ ଗୋ। ହଁ। ଯେତେବେଲେ ଉଖେନର କଥା କହେବୁ କି ନି, ମାହାଜି ମାନଙ୍କର ମୁଡ଼େ କାଁ କରି ଉଖୁନ୍ ହେସନ୍ ବୋଇଲେ ନି। ହଏ, ହଏ। ଦୂତୀକେ ବି ଟିକେ ତୁଇ ଜାନିଛୁ? ହାଁ? 8 ଦିନେ ଘା ଆମର୍ ଦୂତୀ ଉଖେନ୍ ମରା ମାଗସି, ଜାନିଛୁ ତୁଇ? ହେଥିର୍ ଲାଗି ତ ହେତାର ବାଲ୍ ଝଡ଼ି ବସଲାନ ସବୁ ଆଡ଼ଟା। ସଖା, ଆସ ଗୋ ମୋର ଦୂତୀ ଚତୁରୀ, କାମ ସାରେ ଗଲି ମୁଇଁ ଘାରି। ଆସ ଗୋ ମୋର ଦୂତୀ ଚତୁରୀ ଗୋ, କାମ ସାରେ ଗଲି ମୁଇଁ ଘାରି। ତୁମେ ନାଇଁ ଆସିଲେ ଗା ଗୋ ଦୂତୀ ସଖୀ, ତୁମେ ନାଇଁ ଆସିଲେ ଆଗୋ ଦୂତୀ ସଖୀ, ଆଗୋ ଦୂତୀ ସଖୀ। ସଖା, ଆରେ ଆତ୍ମା ମୋର ହୃଦ ହେଉଛେ ହାନି ଗୋ, ଆସ ସଜନୀ। ମୁଇଁ ଡାକୁଛେ ଦୂତୀ ଗୋ, ମୁଇଁ ବେନୁ ପାଣି ଗୋ, ଆସ। କଲି ଯୁଗିଆ ଦୂତୀ ମାନେ ଏନ୍ତା ଡାକଲେ ନାଇଁ ଶୁନ। କେନ୍ତା କଲେ ଶୁନବେ ଜାନିଛୁ କାଁ? ସଖା, ଏ ମୁଇଁ ଡାକୁଅଛେ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। ଏଛେନ୍ ଶୁନବା ବୋଲଛୁ କାଁ? ହୟ କାଁ? ଏଛେନ୍ ବି ନି ଶୁନି। ନି ଶୁନି? ହଁ, ହେତାକେ ସେ କାଁ ଭେଡ଼ି ନି ବୋଲସନ୍ କାଁ? କାଁ ଭେଡ଼ି? ହଁ, ବୁଢ଼ା ଭେଡ଼ି ନି ବୋଲସୁ କାଁ? ସଖା, ହଁ। ହେନ୍ତାଟା କହେଲେ ଶୁନବେ। ହଁ। ଯେ କାଁ ବୋଲି କରି ଲେଖା ହେଇଛେ ଜାନିଛୁ କାଁ? କାଁ ବୋଲି? ଇ ଆସ ଗୋ ଆସ ମୋର ଦୂତୀ ନବୀନା। ଏ ଆସ ଗୋ ଆସ ମୋର ଦୂତୀ ନବୀନା। ଏ ଆସ ଗୋ ଆସ ମୋର ଦୂତୀ ନବୀନା। ସଖା, ଇ ଆସ ଗୋ ଆସ ମୋର ଦୂତୀ ଚତୁରୀ। ଏ ଆସ ଗୋ ଆସ ମୋର ଦୂତୀ ଚତୁରୀ। ଆସ ଗୋ ଆସ ମୋର ଦୂତୀ ଚତୁରୀ। ଏ ଦୂତୀ ସ୍ୱର୍ଗରୁ ନାରଦ, ନାରଦ ଆସିଲା ପରି। ଇଟା କେନ୍ ସ୍ୱର ଯେ, ଟିକେ ମତେ ଅରିଜିନାଲ ଗୀତ ଶୁନେଇ ଦେ। ତୁଇ ତ ପିଠା ଖାଇବୁ ଆର୍ ଫୁଡୁ କାଁ ହେଲା? ନାଇଁ, ନାଇଁ। ଜାନଲ ନା ବଡ଼େ ଜ୍ଞାନୀ ବୋଲସନ୍ କି ନାଇଁ, ହେଥିର୍ ଲାଗି ଅରିଜିନାଲ ଗୀତ ଟିକେ ଶୁନେଇ ଦେ। ସଖା, ହଁ। କାଁ ବୋଲିକରି କଳାକାର ମାନେ ଲେଖିଛନ୍ ଜାନିଛୁ? କାଁ ବୋଲି? ଇ ନାଇଁ ନେ ରେ ତୁଇ ନାଇଁ ନେ ମୋର ବିଶାଳ ଭେଡ଼ିକେ। ସଡି ଯାତା। ଇ ନାଇଁ ନେ ରେ ତୁଇ ନାଇଁ ନେ ମୋର ବିଶାଳ ଭେଡ଼ିକେ। ହଁ। ନାଇଁ ନେ ରେ ତୁଇ ନାଇଁ ନେ ମୋର ବିଶାଳ ଭେଡ଼ିକେ। क्या बात, क्या बात। ହଁ। କାଏଁ ଯେ ଭାଙ୍ଗି ଦେଉଛୁ ଗା, ଇ ହାତେ ଧରି ଟିପି ଅଗିକେ। ଏଥିଟା ପଡ଼ଲା ଇଟା। ତୁଇ ଗୁଟେ କଥା ସୋର୍ କରିଥିବୁ। ହଁ। ମାଇକିନା ମାନେ ଯଦି ବଜାରକେ ଗଲେ, ହଁ। ପାଏ ଭେଡ଼ି ଯଦି ବାଛଲେ, ଅଧା କେଜି ଖାଲି ଭାଙ୍ଗି ଭାଙ୍ଗି କରି ଫିକିବେ। ସେଥିର୍ ଲାଗି କଳାକାର ମାନେ ଲେଖିଛନ୍, ଇ ନାଇଁ ନେ ରେ ତୁଇ ନାଇଁ ନେ ମୋର ବିଶାଳ ଭେଡ଼ିକେ, ନାଇଁ ନେ ରେ ତୁଇ ନାଇଁ ନେ ମୋର ବିଶାଳ ଭେଡ଼ିକେ, ନାଇଁ ନେ ରେ ତୁଇ ନାଇଁ ନେ ମୋର ବିଶାଳ ଭେଡ଼ିକେ। କାଏଁ ଯେ ଭାଙ୍ଗି ଦେଉଛୁ ଗା, କାଏଁ ଯେ ଭାଙ୍ଗି ଦେଉଛୁ ରେ, ଇ ହାତେ ଧରି ଟିପି ଅଗିକେ। କାଏଁ ଯେ ଭାଙ୍ଗି ଦେଉଛୁ ଗା, ହାତେ ଧରି ଟିପି ଅଗିକେ। ଏ ଆସ ଗୋ ମୋର ଦୂତୀ ନବୀନା। ଏ ବୀଣା ତମର ହୃଦ ଯାତନା। ଆର୍ ତୁଇ ଆସିଲେ ସିଦ୍ଧି ହେବ ଦୂତିକା ନାରୀ, ଆର୍ ତୁଇ ଆସିଲେ ସିଦ୍ଧି ହେବ ଦୂତିକା ନାରୀ। ଏ ଦୂତୀ ସ୍ୱର୍ଗରୁ ନାରଦ, ଏ ଦୂତୀ ସ୍ୱର୍ଗରୁ ନାରଦ, ନାରଦ ଆସିଲା ପରି। ଏ କରୁ ନାରଦ, ନାରଦ ଆସିଲା।